ମୁଇଁ ଜାନବାରେ ତାଣା ଦେବ। ତମେ କହି କରି ଦେଖ। ଆହା ମୋ ରସିଆ ପିଲା, ଆହା ମୋ ରସିଆ ପିଲା। ହଁ। ଆ ରାଧାରାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ଦେ, ଦାନ୍ତକେ ଦେଖାଇ ଦେ। କରୁଥିସି। ଆସେ। ବାବୁରେ, ଏବେ ଯିବେ ଭଲିଆ ତ ମତେ ଲାଗୁଛି। ଏନ୍ତା ଦାନ୍ତ ଦେଖା ବୋଲେ ନାଇଁ ବି ଯା, ପଲେଇ ଯିମି। ଆଗୋ, ଆଗୋ, ଆଗୋ। ଆର୍ କେନ୍ତା ଯେ ମାମୁଁ ଗୋ, ଆହା ମୋ ରସିଆ ପିଲା, ଆହା ମୋ ରସିଆ ପିଲା। ଆ ରାଧାରାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆରେ? ଏ ବାବୁ। କାଣା ଲାଞ୍ଚ ଦେବ? ହେତେ କଥା ଯଦି କହିଥିଲେ, ବାବୁ ବ୍ୟାଙ୍କକେ ଯାଇକରି ପଇସା ପତର କାଢିକରି ଆନିକରି ଘିନି ଦେତେ। ମା, ତୁମେ ଯାହା ନା ସଇନୁ ସବୁ ବ୍ୟାଙ୍କ ଡିପୋଜିଟ। ବାବୁକେ ଯେନ୍ ଦିନୁ ତାର ଭାରା ବୁଝା ଦେଇଛେଁ, ହଁ, ସେ ଦିନୁ ବ୍ୟାଙ୍କ ଡିପୋଜିଟ ଏକା କରୁଛେ। ଆର୍ କେନ୍ତା କରି, ହେତେ ଦିନ କେନ୍ତା କରି ଛାଡ଼ିକରି ରହୁଥିଲା ସେ? ବ୍ୟାଙ୍କରେ ଯାଇକରି ପେଟରେ ରହୁଛେ। ହେନ୍ତା ବୋଲଛୁ, ମତେ କାଣା ଲାଞ୍ଚ ଦେବ ଭଲା ରସିଆରେ, ମତେ କାଣା ଲାଞ୍ଚ ଦେବ ଭଲା ରସିଆରେ? ଆରେ ଆହା ଆମର ରାଧିକା ସୁନ, ଆହା ଆମର ଦୂତିକା ସୁନ, ଆରେ ରାଧାରାଣୀ ଦେବୁ ମୋର ସୁବନରେ। ଲାଞ୍ଚ ଦେବି ଅନେକ ମୁଇଁ ଧନ ସଜନୀରେ। ମତେ ଗା ଗା ଲାଗଲା, ଗା ଗା ଲାଗଲା, ଗା ଗା ଲାଗଲା, ଗା ଗା। ନି ଦାନ୍ତ ଦେଖାମି। ଦେଖୁଛ ଗୋ ଦାଦା, ମୋର ମନକେ ପାଏଲା ବଇନି, କାଣା କାଣା ଦେବ ଗୋ ବାବୁ? ଆରେ କାନକେ କର୍ଣ୍ଣ ଫୁଲ। ଆରେ ନାକେ ବିଗୁନା ଜବାବ ମୋର ରେ। ମାଗୋ। ପିନ୍ଧି ହସୁଥିବୁ ମୁଲୁ ମୁଲୁ ସଜନୀରେ। ଆମର ସେ ଭକ୍ତି ନିର୍ମାଲ୍ୟ ସାଉଣ୍ଡ ଅପରେଟର, ସେ ଆଜ୍ଞା ଆସିକିରି ଆଉ ଗୁଟେ ଆଜ୍ଞା ଆସିକିରି କଳାର ସମ୍ମାନ ରଖିଛନ୍ତି। ତାଙ୍କର ସହପରିବାରକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ ମା ଭବାନୀ ଛତ୍ର ଘୋଡ଼େ ରଖିଦେବେ। ଦେଖ। ହରି ବୋଲ। ଆହୁରି ବାରେ ହରି ବୋଲ। ହରି ବୋଲ। ଆରେ ବାବୁ। ହଁ, ଆର୍ କାଣା କାଣା ଦରକାର? ଏନ୍ତା ଜିନିଷଟେ ଦେବ ଯେ ତମର ନାଁ ଯେନ୍ତି ରହେବା ନା ଗୋ। ପିଲା, ତୁଇ ଯାହା ଦେବାର ଅଛେ ଦେ। ଲାଷ୍ଟକେ ମୁଇଁ ବି ଦେମି। ଆଚ୍ଛା, ତୁଇ ବି ଦେବୁ? ହେଲେ କାଣା ଆନିଦେବ ବୋଲୁଛେ ଜାନିଛ? ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଇ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ନା ଗୋ। ଆମର ଯୁଗେ ଯୁଗେ ଥିବା କଥା। ଶୁନ ତ। ସିଆରେ। ଗୁଡ଼ର ଲିତା ବୋଇଲେ କାଣା ଗୋ? ହଏ, ହେ, ଭାଧାନୀ ଲିତା ବଇନି। କାଣା ସେ ବଏଲା? ଲିତା ବଇନି କି? ଗୁଡ଼ର ଅଲତା ବଇନି। ଅଲିତା ବଏଲା। ମତେ ଦେଖୁଛୁ ହେନ୍ତା, ଦେଖ, ପଚରେ ଦେଖ, ଯେତେ ଆମର ୟୁଟ୍ୟୁବର ଆଜ୍ଞା ମାନେ ଅଛନ୍, ପଚରେ ଦେଖ। ଇ ଗୁଟେ ଅଡ଼ିଆଟା ଗୁଟେ ଗୋ। ମୋର ବୟସ କାଣା ବୁଢ଼ୀ, ମୋର କଥାଟା ବି ବୁଢ଼ୀ। ଆମର ଯେତେ ବି ଆମର ୟୁଟ୍ୟୁବର ଆଜ୍ଞା ମାନେ ଅଛନ୍, ପଚରେ ଦେଖ। ଇଏ ବୁଢ଼ୀ ହେଲାନୁ ବୋଲଛୁ। ମୁଇଁ ଅଲତା ବାବୁରେ। ଘରୁ ନାଇଁ ବାହାରେ। ଏକଲି ବୁଢ଼ୀ। ହେଲେ ଦିଶୁଛେ ଖାଲି ବୁଢ଼ୀ, ହେଲେ ତାର ମନ ବୁଢ଼ୀ ନୁହେଁ ସେ। କେନ୍ତା ସେ? ସଖା, ହେତି ଲାଗି ତ ଆମର ୟୁଟ୍ୟୁବର ଭାଇ ମାନେ ଯେତେ ଆସିଛନ୍, କାହାର ଲାଗି ଆଇଛନ୍? ମୋର୍ ଲାଗି। ସୟନୀକେ ଫଟୋ କରବାର ଲାଗି ଆଇଛନ୍। ହଏ, ତି ତ। ସେ ଫଟୋ ନେବେ ଆର୍ କାଁ କରବେ? କାଁ କରବେ? ତାକର ଦିବାରେ ଟାଙ୍ଗବେ ଆର୍। ଇଏ ଫଟୋ କର, ଯେତେ ୟୁଟ୍ୟୁବର ଅଛନ୍ ଆଜ୍ଞା, ସବୁ ପଚରେ ଦେଖ, ସବେ ପାରେ ପାରେ ମୋର୍ ଠାନେ ହେଲେନ। ଆର୍ କାର୍ ଲାଗି ସେ ଆଇଛନ୍? ହେତି ଲାଗି ମାମୁଁ ଗୋ, ଆଗ ସିନ୍ଦୁର କଜଲ ଡିସ୍କୋ ଫିତା, ଆର୍ ସିନ୍ଦୁର କଜଲ ଡିସ୍କୋ ଫିତା, ଆର୍ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଆମର ଯୁଗେ ଯୁଗେ ଥିବା କଥା ରସିଆରେ। କାର୍ ମୁଇଁ ଇଟାକେ କିଏ କରବା ଫଟୋ ବୋଲେ ଯେ? ସକାଲ ପାଇଲେ ଉଠବୁ, ମୁହଁ ଧୁଇବୁ ଆର୍ ଖାଲି ମୋବାଇଲ ସଟାବୁ, ଦେଖବୁ କେତେ ଫଟୋ ବାହାରବା। ଯେ ବାବୁ, ଓ। ଆନଦେବାଟା ଆନଦେମି। ହଁ। ହେଲେ ମୁଇଁ ଜାଣା ଜାଣା ବୋଲଛେ, ଇଟା ଆନଦେବ ତ? ହଁ, ଆନଦେବ। ଇ କେନେ ଥିବ? ମୁଇଁ ହେ କଦମ ଗଛେ ଥିମି ଗୋ। କଦମ ତଲେ ଥିବ? ହଁ, ହଁ। ଇ କଦମ ତଲେ ଟେକିଥିବୁ। ହଏ, ମନେ କଲୁ ତ, ମନେ କରତା। ମନେ କଲୁ ତ ବୋଲବୁ। ମନେ କଲୁ ତ ବୁଆ। ନାତି। ବାବୁ, ତୁଇ ନାଇଁ କରି। କଥା ନାଇଁ ଜାନୁ। ଆରେ, ମୋରଟା ବି ତୁଇ କର ବାବୁ। ମୁଇଁ ନିଜେ। ହଁ, ସବୁ ହିସାବ କିତାବ। କେନ୍ତା ଜିନିଷ ଦେମି ଜାଣିଛ କି ନାଇଁ? ଯେମିତି କହୁଛେ। ତମେ କେତେ ପାହାରେ ହେଇଥିଲ, ଇ କହେବ। କେତେ ପାହାରେ? ଇଠାନକେ ହେଇଥିଲେ କହେବେ। ଇନକେ ଆଇଥିନୁ ହାରାହୁରି 60-70। ଯେତେ ବି ଆଇଥ କହେବେ। ହଏ, ହେତ୍କି ଦୂରେ ଆର୍ ଦେଇଦେବେ। ତ ବାବୁ ରେ। ଘରେ କହିଦେବେ ନା ଗୋ ବାବୁ। ଠିକ୍ ଅଛି, ନାଇଁ, କହିଦେମା ସାଙ୍ଗେ ସାଙ୍ଗେ। ହଁ, କହିଦିଅ ଗୋ ବାବୁ।